ହ୍ୟାଲୋ ଗାଇସ୍, ମୋର୍ ନାଁ ଛୋଟା, ଆଉ ଗୁଟେ ଭ୍ଲଗ୍ ଦେଖ ବୋଲୁଛେଁ। ଚଲ ଏବେ ଏନ୍ତା କାଣା ହେଲା ଯେ ଆମେ ନୂଆ ବରଷ୍ ଦିନେ ପାର୍ଟି ନାଇଁ କରିକିନା ଆମେ ଲିଆ ମୁରା ଖାଇଗଲୁ। ଚାଲ, ଏବେ ଏଇଟା ଆମେ ସ୍କୁଲ୍ ଖାଇ ସାରିଲୁ ନା, ଦୁକାନ ଦୁକାନ ଯାଇକରି ଷ୍ଟିଙ୍ଗ ଫିଷ୍ଟିଙ୍ଗ ଆନିକରି ପିଇବାଟା ଶୁରୁ କରୁଛୁ। ଯେନ୍ତା ପିଉଥିଲୁ ସେନ୍ତା ଢାକନ୍ ହିଟି ଯାଏସି। ଯେନ୍ତା ହିଟି ଯାଏସି ତ ଆମେ ଟିକେ ୱେଟ୍ କରିକିନା ମାରସୁଁ। ମାରସୁଁ ବେଲେ ଯେନ୍ତା ଇଟା ଏବେ ହେ କାଁ ବୋଲୁଛେ ମୁଇଁ ବି ନାଇଁ ଜାନେ। ଚାଲ, ଏବେ ଇଟା ପେକ୍ ବନେଇ କରି ମାରୁଛୁଁ। ତମେ କାଣା ଭାବୁଛ? ଇଟା ଷ୍ଟିଙ୍ଗ ହେ। ଆମେ ସାଦା ପାର୍ଟି ହୋ, ଭୁଜି ଭୁଜା ନାଇଁ କରି ଯାଇ। ହେଥିକାଜେ ଆମେ ଇଟା ଲିଆ ମିକ୍ସଚର୍ ଆନିକରି, ଏଟା ମିକ୍ସଚର୍ ସବୁ ଲିଆ ମିକ୍ସଚର୍ ଭିରେ ଭୁରା କରି ଏବେ ଖାଉଛୁଁ। ଯେନ୍ତା ଖାଉଥିଲୁ ସେନ୍ତା ଏଭିଣା ସ୍କୁଲର୍ ଦିୱାଲ୍ ମାନେ କେନ୍ତା କେନ୍ତା ହେଇଛେ ଦେଖ ମା କରଚା ପାଞ୍ଚଟା। ହ୍ୟାଲୋ ଗାଇସ୍, ମୋର୍ ନାଁ ଛୋଟା, ଆଉ ଗୁଟେ ଭ୍ଲଗ୍ ଦେଖ ବୋଲୁଛେଁ। ଚଲ, ଏବେ ଏନ୍ତା କାଣା ହେଲା ଯେ ଆମେ ନୂଆ ବରଷ୍ ଦିନେ ପାର୍ଟି ନାଇଁ କରିକିନା ଆମେ ଲିଆ ମୁରା ଖାଇଗଲୁ। ଚାଲ, ଏବେ ଏଇଟା ଆମେ ସ୍କୁଲ୍ ଖାଇ ସାରିଲୁ ନା, ଦୁକାନ ଦୁକାନ ଯାଇକରି ଷ୍ଟିଙ୍ଗ ଫିଷ୍ଟିଙ୍ଗ ଆନିକରି ପିଇବାଟା ଶୁରୁ କରୁଛୁ। ଯେନ୍ତା ପିଉଥିଲୁ ସେନ୍ତା ଢାକନ୍ ହିଟି ଯାଏସି। ଯେନ୍ତା ହିଟି ଯାଏସି ତ ଆମେ ଟିକେ ୱେଟ୍ କରିକିନା ମାରସୁଁ। ମାରସୁଁ ବେଲେ ଯେନ୍ତା ଇଟା ଏବେ ହେ କାଁ ବୋଲୁଛେ ମୁଇଁ ବି ନାଇଁ ଜାନେ। ଚାଲ, ଏବେ ଇଟା ପେକ୍ ବନେଇ କରି ମାରୁଛୁଁ। ତମେ କାଣା ଭାବୁଛ? ଇଟା ଷ୍ଟିଙ୍ଗ ହେ। ଆମେ ସାଦା ପାର୍ଟି ହୋ, ଭୁଜି ଭୁଜା ନାଇଁ କରି ଯାଇ। ହେଥିକାଜେ ଆମେ ଇଟା ଲିଆ ମିକ୍ସଚର୍ ଆନିକରି, ଏଟା ମିକ୍ସଚର୍ ସବୁ ଲିଆ ମିକ୍ସଚର୍ ଭିରେ ଭୁରା କରି ଏବେ ଖାଉଛୁଁ। ଯେନ୍ତା ଖାଉଥିଲୁ ସେନ୍ତା ଏଭିଣା ସ୍କୁଲର୍ ଦିୱାଲ୍ ମାନେ କେନ୍ତା କେନ୍ତା ହେଇଛେ ଦେଖ ମା କରଚା ପାଞ୍ଚଟା।